ଆଜିର୍ ସକାଲ ଆରମ୍ଭ ହେଲା ମାଛ୍ କଟାନୁ। ଇଟା ଆମର୍ ବାବୁ ସକାଲୁ ମାଛ୍ ଘିନି କରି କାଟୁଛନ୍। ଆଉ ସେଦି ଆମର୍ ସେ ହିରୋ ବସିଛନ୍ ଆଉ ଟିଭି ଦେଖୁଛନ୍। ତାରପରେ ମୁଇଁ ସକାଲର୍ ବୁତା ସବୁ, କାମ୍ ବୁତା ସବୁ ସାରି କରି ଗାଧି କରି ଆସିଗଲି ମୁଇଁ ମୋର୍ କାମ୍ ଥି ଯିବାର୍ ଲାଗି। ସାଲେପାଲି ଆମର୍ ଗାଁ ପାଖେ ଗୁଟେ ଅଛେ ଯେ ସେଠାନେ ମିଟିଂ ଅଛେ, ତ ସେଠାନ୍‌କେ ଯିବାର୍ ଲାଗି ମୁଇଁ ରେଡି ହେଇଗଲି। ଆଉ ମୁଇଁ ରେଡି ହେବାର୍ ମୋର୍ ଲୁକ୍‌ଟା କେନ୍ତା ଦିଶୁଛେ ଯେ ଆପଣମାନେ ମତେ ବତାବେ, ଭଲ୍ ଦିଶୁଛେ କି ଭଲ୍ ନି ଦିଶବାର୍ ଯେ ମତେ ଟିକେ କମେଣ୍ଟ କରି କରି ବତାବେ। ତାରପରେ ଦେଖୁନ୍ ସାଙ୍ଗମାନେ, ମୋର୍ ଗାଧି ଆଇବାର୍ ଆଗରୁ ମୋର୍ ପତିଦେବ ଇଟା ଭାତ୍‌କେ ରାନ୍ଧି ସାରି ଦେଇଥିଲେ ନ, କାଁ କରି କି ଆଜକା ମୋର୍ ମିଟିଂ ଅଛେ, ସେଥିର୍ ଲାଗି ସେମାନେ ଭାତ୍‌କେ ରାନ୍ଧି ସାରି ଦେଇଥିଲେ ନ, ଖାଇ କରି ଯିବେ ବୋଲି କରି। କେତେ କାମ କରୁଛେ ଦେଖୁଛ? ହଁ? ନି କର। ତାରପରେ ଆମର୍ ଗାଁର ରୋଡ ରାସ୍ତା ଟିକେ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ ଟିକେ। ତାରପରେ ମ୍ୟାଡମ୍ ନି ଆସିଥାଇନ ବେଲେ ଆମର୍ ଇଟା ଚିରି ଚିଟକୁନ ମିଟିଂ ବସିଥିଲା, ସବୁ CRP, MBK ଦିଦିମାନଙ୍କର ଆମର୍ ମିଟିଂ। ଚ୍ୟାନେଲ ସବସ୍କ୍ରାଇବ କରବ। ତମେ କହିଦିଅ ହୋ ଭାଇ। Channel subscribe. ଚ୍ୟାନେଲକେ ସବସ୍କ୍ରାଇବ କରବା, ଲାଇକ୍ କରବା, ସେୟାର କରବା କହିଦିଅ। କହ। ଚ୍ୟାନେଲକେ ଲାଇକ୍ କରବ, ସବସ୍କ୍ରାଇବ କରବ। ହେଟା ଡିଲିଟ୍ କର, ହେଟା ଡିଲିଟ୍ କର। ତାରପରେ ମୁଇଁ ଇଟା ଭିଡିଓ କରୁଥିଲି ବେଲେ ଆମର୍ CRP ଦିଦି ଗିରା, ମୋର୍ ସାଙ୍ଗ ଗିରା ଇଟା ହସୁଥିଲେ, ଇଟା କାଣା ଗୁଟେ କରୁଛୁ କହିକିନା। ତାରପରେ ଇଟା ଦାଏଲ୍, ଭାତ୍ ଆଉ ଅଣ୍ଡା ଖାଇଲୁ। ତାରପରେ ମୁଇଁ ଘରକେ ଆଇଲି ଆଉ ଘରେ ଫେର୍ ଇଟା ଭାତ୍ ଖାଇଲି, କାଁ କରିକି ହେନେ ଯୁଡ଼େ ଯୁଡ଼େ ଦେଲେ ପେଟ୍ ନି ଭରଲା ବେଲେ ଇଟା ଘରେ ଖାଉଛେଁ। ଘରେ ମାଛ୍ ଆଉ ବରା ଆନିଥିଲେ ମା, ସୁନ୍ଦରଗଡ଼ ଯାଇଥିଲେ, ଆଉ ଚନା ଝୋଲ୍ କରି ଇଟା ଖାଉଛେଁ ମୁଇଁ। ଚଲୋ, ଠିକ୍ ଅଛି। ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। ଆଉ ଆଜିର ଭିଡିଓ ଥି ଏତ୍କି, ଦେଖାମା ନେକ୍ସଟ ଭିଡିଓ।